ଆଜିର୍ କାହାଣୀ ନେଉଲ୍ ମୂଷା। ଗୁଟେ ଗାଁନେ ବ୍ରାହ୍ମଣ ଆର୍ ବ୍ରାହ୍ମଣୀ ଦୁଇ ଜଣ୍ ରହୁଥିସନ୍। ତାଙ୍କର୍ ପିଲା ଛୁଆ ନାଇଁ ଥାଇ ଯେ ସେମାନେ ନେଉଲ୍ ମୂଷାଟେ ପୁଷିଥିସନ୍। ମୂଷା ଛୁଆକେ ନିଜର୍ ପିଲା ଛୁଆ ଏନ୍ତା ଲାଡ଼୍ ଗେଲ୍ କରୁଥିସନ୍। ନେଉଲ୍ ମୂଷା ବି ବ୍ରାହ୍ମଣକେ ଛନ୍ନେ ଛାଡ଼ିକରି ନାଇଁ ରହୁଥାଏ। ହେଲେ ବ୍ରାହ୍ମଣୀର୍ କୁଲେ ଛୁଆଟେ ନାଇଁନ ବୋଲି ସେ ସବୁବେଲେ ଭଗବାନ୍‌କେ ଡାକୁଥିସନ୍। ଦିନେ ଭଗବାନ୍ ତାର୍ ଗୁହାରି ଶୁନ୍ଲେ। ବ୍ରାହ୍ମଣୀକେ ପିଲାଟେ ହେସି। ବହୁତ୍ ଖୁସିରେ ବ୍ରାହ୍ମଣ, ବ୍ରାହ୍ମଣୀ, ଛୁଆ ଆର୍ ନେଉଲ୍ ମୂଷା ସାଙ୍ଗେ ରହୁଥିସନ୍। ଦିନକର୍ କଥା, ବ୍ରାହ୍ମଣୀ ବନ୍ଧ୍‌କେ ଗାଧି ଯିବାର୍ ଲାଗି ବାହାରିଲେ। ଗଲାବେଲେ ବ୍ରାହ୍ମଣଙ୍କୁ କହେଲେ, "ମୁଇଁ ବନ୍ଧ୍‌କେ ଗାଧି ଯାଉଛେଁ, ତୁମେ ଛୁଆକେ ଟିକେ ଜୁଗିଥ।" ବ୍ରାହ୍ମଣ କହେସନ୍, "ମତେ ରାଜ୍ ଦରବାର୍‌କେ ଯିବାର୍ ଅଛେ, ତୁମେ ଟିକେ ଜଲ୍ଦି ଆସ।" ଏତ୍କି କହିଛନ୍ କି ରାଜନଅର୍‌ରୁ ସିପାହୀଟେ ଡାକି ଆସ୍ଲା। ବ୍ରାହ୍ମଣ ତର୍ବର୍ ହେଇ ପଲାଲେ। ବ୍ରାହ୍ମଣୀ ବାଧ୍ୟ ହେଇ ଛୁଆକେ ଗୁଟେ ଦୁଲିନ ଶୁଏଇ ଦେଇ ନେଉଲ୍ ମୂଷାକେ ଜୁଗେଇ ଦେଇକରି ବନ୍ଧ୍‌କେ ମାଠିଆଟେ ଧରି ଗଲେ। ଗାଁ ଗହଲିର୍ କଥା, ବନ୍ଧ୍‌କେ ଗଲେ ଯେନ୍ତା ହେଲେ ଟିକେ ଡେରି ହେଇଯାଏସି। ବନ୍ଧ୍‌ଘାଟେ 5ଟା, ମାଏଜିର୍ 5ଟା କଥା। ବ୍ରାହ୍ମଣୀଙ୍କର୍ ବି ଟିକେ ଡେରି ହେଇଗଲା। ସେ ଛୁଆକେ ଏକ୍ଲା ନେଉଲ୍ ମୂଷାକେ ଜୁଗେଇଛେଁ କହି ତର୍ବର୍ ହେଇ ପାଏନ୍ ମଠିଆ ଧରି ଘର୍ ମୁହାଁ ଚାଲ୍‌ସନ୍। ଠିକ୍ ଘର୍ ପାଖାପାଖି ହେବାକେ ନେଉଲ୍ ମୂଷା ବ୍ରାହ୍ମଣୀର୍ ପାସ୍‌କେ ଦୌଡ଼ି ଆଏସି। ବ୍ରାହ୍ମଣୀ ନେଉଲ୍ ମୂଷାକେ ଦେଖି ରାଗ୍ ଜର୍ ଜର୍ ହେଇଯାଏସନ୍ ଆର୍ କହେସନ୍, "ଛୁଆକେ ଟିକେ ଜୁଗିଥା କହେଲେ ଏକ୍ଲା ଛାଡ଼ି ମତେ ଦେଖି ଧାଇଁ ଆସୁଚି। ତତେ ଲାଜ୍ ନାଇଁ ଲାଗବାର୍?" ନେଉଲ୍ ମୂଷା ବ୍ରାହ୍ମଣୀର୍ କଥା ସିନା ବୁଝି ନାଇଁ ପାରି, ହେଲେ ବ୍ରାହ୍ମଣୀ ରିସ୍ମି ହେବାର୍ ଦେଖି ଟୁକୁର୍ ଟୁକୁର୍ ମୁହୁଁକେ ମୁହୁଁ ଦେଖ୍‌ସି। ବ୍ରାହ୍ମଣୀ ନେଉଲ୍ ମୂଷାର୍ ମୁହୁଁକେ ଦେଖି ଚମକି ପଡ଼ଲେ। ନେଉଲ୍ ମୂଷାର୍ ମୁହୁଁ ଆର୍ ପାଦ୍‌ନ ରକତ୍ ଜର୍ ଜର୍ ହେଇ ଲାଗିଚେ। ବ୍ରାହ୍ମଣୀର୍ ମୁଡ଼େ ପିତ୍ ଚଢ଼୍‌ସି। ସେ କହେସି, "ଇ ନେଉଲ୍ ମୂଷା ମୋର୍ ଛୁଆକେ ଏକ୍ଲା ପାଇ ଚାବିକରି ମାରି ଦେଇଛେ।" ଏନ୍ତା ଭାବି ପାଏନ୍ ଭର୍ତ୍ତି ମାଠିଆ ନେଉଲ୍ ମୂଷାର୍ ଉପରେ ଆଦ୍ରି ଦେସି। ବିଚରା ନେଉଲ୍ ମୂଷା ଛଟ୍‌ପଟ୍ ହେଇ ମରିଯାଏସି। ଫେର୍ ବ୍ରାହ୍ମଣୀ ପାଗ୍‌ଲି ଏନ୍ତା ଘର୍‌କେ ଧାଏଁସି। ଦେଖ୍‌ସି ଯେ ତାର୍ ଛୁଆ ଦୁଲି ଭିତ୍ରେ ଖେଲୁଛେ ଆର୍ ତାର୍ ପାଖେ ବିଷଧର୍ ଗୁଖରା ନାଗ୍‌ଟେ ଦୁଇ ଖଣ୍ଡ ହେଇ ରକ୍ତ ସରସର୍ କରି ପଡ଼ିଛେ। ବ୍ରାହ୍ମଣୀ ଇଟା ଦେଖିକରି ଆବାକ୍ ହେଇ ରହିଯାଏସି ଆର୍ ସେ ବୁଝିଯାଏସି ଯେ ବିଚରା ନେଉଲ୍ ମୂଷା ତାର୍ ଜୀବନ୍‌କେ ପାଏନ୍ ଛଡ଼େଇ ତାର୍ ଛୁଆକେ ମରଣ୍ ମୁହୁଁ ବଞ୍ଚେଇଛେ। ଇଟା ସବୁ ନାଇଁ ବୁଝିକରି ବ୍ରାହ୍ମଣୀ ଯେ ନେଉଲ୍ ମୂଷାକେ ଜୀବନ୍‌ନୁ ମାରି ଦେଇଛେ, ଇଟା ସୋର୍ କରି ବ୍ରାହ୍ମଣୀର୍ ଛାତି ଫାଟି ଯାଉଥିସି। ରଢ଼ି ବୋବାଲି କରି ମୁଡ଼୍ ପିଟି ପିଟି କାନ୍ଦୁଥିସି। ବିଶ୍ୱାସୀ ନେଉଲର୍ ଗୁଣ୍ ଗାଇ ଗାଇ ପସ୍ତେଇ ହେଇଯାଉଥିସି।